Hello guys, welcome back to my new village vlog. ତ ଆପଣମାନଙ୍କର ସାଙ୍ଗେ ସେୟାର କରବାର୍‌କେ ଯାଉଛେଁ, ଯେନ୍ଟା କି ଏଇଟା ଆମର୍ ପଶ୍ଚିମ ଓଡ଼ିଶାର ସବୁଥିରୁ ବଡ଼ ତିହାର, ଯେନ୍ଟା କି ନୂଆଖାଇ ଅବସରରେ କିନି କେନ୍ତା ଆଜକା ଆଘର୍ ଦିନ କାଣା କାଣା କରସନ୍, ସେଟା ଦେଖବାର୍ ଲାଗି ଯାଉଛେଁ। ଯଦି ଚ୍ୟାନେଲ୍ ନୂଆ ଆସିଛନ୍ ତ ବରଗଡ଼ ବ୍ଲଗର୍ କ୍ରିଷ୍ଣାକେ like, comment, share and subscribe କରବାର୍ ବିଲକୁଲ ନା ଭୁଲବେ। ତ ନୂଆଖାଇରେ ଯେନ୍ଟା କି କୁରେ ପତର୍ ଲଗା ହେଇଯାଏ, ତ ଏଇଟା କୁରେ ପତର୍‌ର ଗଛ୍ ଏ। ତ ଦେଖିପାରବେ, ଯଦି ନାଇଁ ଚିହ୍ନି ତ। ତ ମୁଇଁ ଟୁଲି ଟୁଲା କରି ଡାଇରେକ୍ଟଲି ଏଇଟା ମୁନେ ଟୁଲି କରି ଘରକେ ପଲେଇ ଆସଲି। ଘରେ ଗାଧି ଗୁଧା କରି ଆମର୍ ପାଖେ ଯେନ୍ଟା କି ଖରମୁଡ଼ା ବୋଲିକରି ଗାଁରେ ଥିଲା, ସେନ୍‌କେ ଆମର୍ ଇଟା ଯେନ୍ଟା କି କାଲି ବସବାର୍ ଥିଲା ବଜାର, ତ ଆଏଜ୍ ବସଲା। ତ ମୁଇଁ ପଲେଇ ଆସଲି ଇ ଜାଗାକେ। ତ ଦେଖବେ, ଭିଡ଼୍ ତ ଲାଗିଛେ। ଇଟା ବେଲ ବେଲେ ବଜାର ଥିଲା, ତ ବାଦଲିଆ ପାଗ୍ ବି କରୁଥିଲା, ମୌସମ ବି ବଢ଼ିଆ ଥିଲା। ତ ମୁଇଁ ଡାଇରେକ୍ଟଲି ପଲେଇ ଆସଲି ବଜାର ନିକେ, ଏଟା ଗେଟ୍ ସାମ୍ନା ଏ। ତ ଚାଲୁନ୍ ଯିମା, ଦେଖମା କେନ୍ତା କେନ୍ତା ରେଟ୍ ଫେଟ୍ ହେଇଛେ, ଯଦି ଘିନି ଘୁନା କରି ଆନି ଆମା। ତ ଡାଇରେକ୍ଟଲି ମୁଇଁ ପଲେଇ ଆସଲି ତାପରେ ମସଲା, ମିର୍ଚା ମସଲା ଘିନବାର୍ ଲାଗି। ଇନୁ ମତେ ଚିପ୍ସ ନେବାର୍ ଥିଲା, ମିର୍ଚା ମସଲା, ସୋରଷୋ, ଜିରା, ଇଟା ସେଟା ନେବାର୍ ଲାଗି ଥିଲା। କାଁ କରି କହ ତ, ତାର୍ ପରେ ପରେ ଇନୁ ତାପରେ ଆମର୍ ସବୁଥିରୁ ମେନ୍ ଜିନିଷଟା ହଉଛେ ସାରୁ, ଯେନ୍ଟା କି ନୂଆ ସାରୁ ଏ ବୋଲିକରି ଜାନସନ୍। ଏଟା ତ ଗୋଲ୍ ଗୋଲ୍ ସାରୁ ନୁହେସେ, ଏଟା ଲମ୍ବା ଲମ୍ବା ସାରୁ ଏ। ତ ଦେଖୁନ୍ କେତେ କିନି ଭିଡ଼୍ ଲାଗି ଯାଇଛେ ପଛାଡ଼େ ମୋର୍। ଆଉ ବାଦଲିଆ ପାଗ୍ କରୁଛେ, ତ ଫଟାଫଟ୍ ଘିନି ଘୁନା କରି ସଭେ ପଲଉଛନ୍। ଯଦି ବାଇଚାନ୍ସ ବର୍ଷା ବୁର୍ଷି ହେଇଗଲେ କିଏ ଜାନିଛେ, କିଏ ଦେଖିଛେ ବୋଲିକରି। ତ ଦେଖୁନ୍, ତଥାପି ବି କିନି ବହୁତ ଭିଡ଼୍ ହେଇଗଲାନ ଆର୍ ବାଦଲିଆ ପାଗ୍ କରିଛେ ତ ବୋଇଲେ ସେଥିଲାଗି କିନି ଫଟାଫଟ୍ ସଭେ ଘିନା ବିଚନା କରୁଛନ୍। ତ ରେଟ୍‌ର କଥା କହେଲେ ନା କହନା ହୋ, 50 ବାଲା ସବୁ 70-80 ଟଙ୍କାରେ ମିଲୁଛେ, 30 ବାଲା ସବୁ 40-50ରେ ମିଲୁଛେ, ୟାନି କିନି 20-30 ଟଙ୍କା ସିଓର ହିଁ ରେଟ୍ ଅଛେ ଏ ବଜାରରେ। ଏ ବଜାର ତ ଯେନ୍ଟା କି ରବିବାର ଦିନ ବସବାର୍ ଥିଲା, ଆଏଜ୍ ବସି, ଯେନ୍ଟା କି ନୂଆଖାଇର ଆଘର୍ ଦିନ କିନି ସଭେ ବଜାର ବୁଜରି କରସନ୍। ତବେ ସାମାନ ମାନେ ଯେତେ ପୂଜା ସାମାନ ହେଲା, ଇଟା ସେଟା, ୟାନି ସବୁ କିସମର ମାର୍କେଟିଂ ଆଜକା ଥିଲା ତ, ସେଥିଲାଗି। ତ ମୁଇଁ ଇନୁ କିନି ସବଜି ମାନେ ଯେନ୍ଟା କି ଘିନବାର୍ ଲାଗି ପଲେଇ ଯାଇଥିଲି ସକାଲୁ ତ କିରାନା। ତମେ ମାନେ ବଜାର କଲନ କିନି କି ନୁହେଁ କର ତ ଜରୁର ବତାବେ, ଆଉ ତମର ଆଡ଼େ ରେଟ୍ ଫେଟ୍ କେନ୍ତା ଥିଲା ସେଟା ବି କହେବେ। ତ ଭିଡ଼ିଓ ଯଦି ଭଲ୍ ଲାଗଲା ତ ବରଗଡ଼ ବ୍ଲଗର କ୍ରିଷ୍ଣାକେ like, comment, share and subscribe କରବାର ବିଲକୁଲ ନା ଭୁଲବେ। ତ ନୂଆଖାଇ ତିହାର ପୁନି ଧୁମଧାମ ସେ ମାନୁନ୍, ଖୁସି ଖୁସା କରି ମିଲୁନ୍, ପୁରା ସବୁ ଫ୍ୟାମିଲି ଗୁଟେ ଠାନେ ହେଇକରି ମାନୁନ୍। ତ ମିଲମା ବହୁତ ଜଲ୍ଦ ନେକ୍ସଟ ଭିଡ଼ିଓରେ।